ସଡନ୍ ଶୁନିକରି ଟିକେ ସକ୍ ହେଇଗଲୁ, ସକ୍। ମ୍ୟାଡ଼ାମ ପରୀକ୍ଷା ଦେଇଯିବେ, ରେଡ଼ି ହେଇକି ଶୁଇଛନ୍। ଆଜି ମ୍ୟାଡ଼ାମ ଇଟା ସ୍କୁଲ ଯାଉଛନ୍। ପଢ଼େଇ ତ ନି ଯିବାର, ପଢ଼ି ଯାଉଛନ୍। ମ୍ୟାଡ଼ାମ ବେଲେ ନି କନଫ୍ୟୁଜ ନି ହଉନ୍। ଦୀକ୍ଷାକେ ସ୍କୁଲରୁ ଛାଡ଼ିକିରି ଆସବେ ଆର୍ ଫେର୍ ଆସ୍ଥାକେ ନେଇକରି ଯିବେ, ଆସ୍ଥା ଯେନ୍କି ଏକ୍ଜାମ ଦେଇ ଯିବା। Bye bye. ଯା ରେ, ତୁଇ ଇଟା କାଣା କରୁଛୁ? ଯା। ହନୁମାନ ଭଳିଆ ଉଡ଼ି ଉଡ଼ି ଯା, ହେନ୍ତା କରୁଛୁ ତ ଗୋଡ଼କେ। ଠିକ୍ ଅଛେ, ଶୁଇ ପଡ଼। Hello friends, very very good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲରେ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ଆରୁ ଟାଇମ୍ ହଉଛେ ଦେଖୁନ୍ ଫ୍ରେଣ୍ଡସ୍ ମାନେ, 8:10 ହେଇଛେ। ଆରୁ ଦୀକ୍ଷା ସ୍କୁଲ ଗଲା ଆଜ୍ଞା, ଛାଡ଼ିକିରି ଆସଲେ ଆର୍ କିନି ଆସ୍ଥାକେ ନେଇକରି ଫେନ୍ ଯାଇଛନ୍। ଆରୁ ତାରପରେ ମୁଇଁ ଇହାଦେ ଇଟା ଗାଧି ଗୁଧା କରି ପଲେଇ ଆସଲି ନ। ରନ୍ଧା ରୁନ୍ଧି ଏତ୍କି ବେଲୁ ନି କରେ, କାଏଁଥିର୍ ଲାଗି ଦୀକ୍ଷାର ଆର୍ ମୋର୍ ଲାଗି ଖାଲି ରାନ୍ଧମି। ଆର୍ ଟିକେ ଯୋ 11 ବଜେ ଆଡ଼େ ରାନ୍ଧମି, ହେନ୍ତେ ବି ତ ଲେଟ୍‌ରେ ରାନ୍ଧସି ମୁଇଁ। ଆର୍ ଆଜ୍ଞା ଆରୁ ଆସ୍ଥା କିନି ଏକ୍ଜାମ୍ ସରଲେ 12:30 ବଜେ କିନି ସରସି, ତାପରେ ସେନୁ ବାହାରିକିରି ଆଏସନ୍, ହୋଟେଲ ଗୁଟେରେ ଖାଇଦେସନ୍ ଆର୍ ତାରପରେ ରେଷ୍ଟ ନେସନ୍। ଆଉ ସେ ମୋର୍ ବନ୍ଜୁଆଁ ରହେସନ୍ ଯେନ୍ କ୍ୱାର୍ଟର, ଆମେ ଯାଇଥିଲୁ ବଲାଙ୍ଗୀର, ହେନେ ରହିଥିଲୁ, ହେ କ୍ୱାର୍ଟର ନେ ରହେସନ୍। ଆରୁ ସନ୍ଧ୍ୟା ହେଲେ ଜାକରେ ଆଏସନ୍, ବହୁତ ଖରା ହଉଛେ କିନି, 12:30, 1 ବଜେ ଆଡ଼େ ଝାଉଁ ପିଟି ଦେବା ବଲସି, ତ ହେନେ ରହେସନ୍ ଦିବାବ ଜି। କୁଲର ଅଛେ, ଫ୍ୟାନ୍ ଅଛେ, ଆରାମସେ ଶୁଇସନ୍ ଆରୁ ସନ୍ଧ୍ୟା ବେଲକେ ବାହାରି କରି ଆଏସନ୍। ସେଦିନର ମୁଗ୍ ଭାଜଲାଟା ଅଛେ, ତ ଦୁଇ ଦୁଇଟା କରି ଗୁଢ଼ି ବାଛୁଛେଁ, ବହୁତ ବହୁତ ଗୁଢ଼ି ଅଛେ, ଯାଉଛେଁ ବାଛମି। ବେଲେ ତାର୍ ଆଗରୁ କିନି ମୁଇଁ ଶାଢ଼ୀ ଯେନ୍ ନିଏ ଫଲ୍ ଆନିଛେଁ, ତ ଏଇଟାକେ ଇହାଦେ ଯାଉଛେଁ ଧୁଇ ଦେମି ଆରୁ ଶୁଖେଇ ଦେମି ଆରୁ ଫେନ୍ ଫଲ୍ ଲଗାମି। ଆର୍ ଶାଢ଼ୀର୍ ସେ କାନିକେ ବି ଯେନ୍ କଟା ହେଇଛେ, ଯେନ୍ ବ୍ଲାଉଜ୍ ପିସ୍ କାଟଲା ପରେ ସେ କଟା ଅଛେ, ତ ସେଟାକେ ଟିକେ ସିଲେଇ ଦେମି ଆରୁ ମୁଗ୍‌କେ ବାଛମି। ତ ଏଟାକେ ମୁଇଁ କାଚି ଦେମି ଯାଏସି। ଡିଟର୍ଜେଣ୍ଟ ପାଉଡର ଜଷ୍ଟ ଟିକେ ପକେଇ ଦେଇକରି, ଟିକେ ଖଲଖଲେଇ ଦେଇକରି ଧୁଇଦେଲି ଆଉ ଶୁଖେଇ ଦେମି। ପାଖର୍ ଘରେ କାଣା ଟିକେ କାମ୍ ଚାଲିଛେ ତ, ହେଥିର୍ଲାଗି ଟିକେ ସାଉଣ୍ଡ ହଉଛେ, ତ ଇଗ୍ନୋର କରବେ ଫ୍ରେଣ୍ଡସ୍ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଟାଇମ୍ ହଉଛେ ଦେଖୁନ୍ 1 ବାଜବା ଆରୁ 15 ମିନିଟ୍ ଅଛେ। ଆର୍ ମୁଇଁ ଦେଖୁନ୍ ଆଲୁ ପୁଟଲ୍ ଉଇଲ୍ ଭଜା ଆରୁ ଦାଏଲ୍ ଆର୍ ଦହି ବାଇଗନ୍ କରିଛେଁ। ଆର୍ ଦୀକ୍ଷାର୍ ଲାଗି ଇଟା ଆର୍ ମୋର୍ ଲାଗି ବାଢ଼ିଛେଁ। ତ ସେ ଫଲ୍ ସଫା କରିଥିଲି, ଶୁଖେଇଥିଲି, ଏଟା ଆନିକି ରଖିଛେଁ ଏନେ, ଆଇରନ୍ କରମି ଆରୁ ପିନ୍ଧମି ବୋଲିକରି। ଭୋକ୍ ଲାଗଲାନ, ଖାଇଦେସୁଁ। ତ ଦାଏଲ୍ ଇଟା ଘରେ ଭାଜଲା ମୁଗ୍ ଦାଏଲ୍, ଇଥର ଟିକେ କଞ୍ଚା ବତରିଆ ହେଇଛେ। ଦହି ବାଇଗନ୍। ଫଲ୍ସକେ ଟିକେ ପହେଲା ଆଇରନ୍ କରିଦେମା। ଏ ଢିଲା ହେଇଛେ ଯେ ଗୋ। ପୋଡ଼ି ହେବା। ହେବା କି, ଟିକେ ଖାଲି ରଖିଦେବା। ଏନ୍ତା ଶାଢ଼ୀ ମାନକୁ ପିକୁ ବି କରସନ୍, ତ ମୁଇଁ କାଣା କରଛେଁ, ମେସିନ୍ ତ ଅଛେ ବୋଲିକରି ଏନ୍ତା ସିଲେଇ ଦଉଛେଁ, କିଛି ନି ହୁଏ, ସିଲାଲେ ବି ଭଲ୍ ହେସି ନ। କେକ୍ ଗୁଟେ ଅଛେ ବାଲ୍ଟି ଭିତରେ ତ। ଶାଢ଼ୀର୍ କାନିକେ ତ ସିଲେଇ ଦେଲି, ତାପରେ ଏଇଟା କିନି ଫଲ୍‌କେ ଏଇଟା କାଣି ନାପି କରିକିନି ସେତ୍କି ଦୂରୁ ଫଲ୍‌କେ ଏଇଟା ସିଲେଇ ଦେମି, ତଲର୍ ଲାଇନ୍ ପୁରା ସିଲେଇ ଦେମି, ଆରୁ ତାର୍ ଆର ଲାଇନ୍‌କେ କିନି ମୁଇଁ ଏନ୍ତା ସୁଜି ସୂତା ଧରିକରି ହାତେ ଟିପି ଦେମି, ତ ଭଲ୍ ହେସି ଏନ୍ତା କରି କଲେ। ମୁଇଁ ଏନ୍ତା କରି ଏକାନ ଫଲ୍ ଟିପସି। ତ ଦେଖୁନ୍, ତଲର୍ ଲାଇନ୍‌କେ ତ ସିଲେଇ ଦେଲି, ତାରପରେ ଏଇଟା କିନି ଇ ସାଇଡ୍‌କେ ହାତେ ଏନ୍ତା କରି କରି ଟିପି ଦଉଛେଁ। ଆଗରୁ ବି ଏନ୍ତା ଫଲ୍ ଟିପବାରଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ମୁଇଁ ନିଜେ ନ ଟିପି ଦେସି, ଘିନି ଆନସି ଫଲ୍ ଆରୁ, ଆରୁ ଟିକେ ପେସେନ୍ସ ଧରିକରି କଲେ ହେଇଯାଏସି ନ କମ୍ ଟାଇମ୍ରେ ବି। ଆରୁ ଏଇଟା ସବୁ ଦେଖୁନ୍, ଏଇଟା ଜାନି ପାରୁଛନ୍ କି କେନ୍ତା ଯେ ଏଇଟା? ଇତାର ମ୍ୟାଚିଂ କଲର୍ ସୂତା ନି ଥାଇ ତ କଲା କଲର୍ ଦେଇ ଦେଇଛେଁ, ଦେଖି ପାରୁଥିବେ ଏଇଟା। ତାପରେ ଏଇଟା ଏନ୍ତା କରି ଏଇଟା ଫଲ୍ ଟିପି ଦେଲି। ତାପରେ ଏଇଟା ଚଉତି ଚଉତା କରି ରଖି ଦଉଛେଁ। ଆନିଥିଲି ଆଚାରରେ ଦେବାର୍ ଲାଗି। ତ ଏତକା ଟିକେ ଧରି ଆସିଥିଲେ ବେଲେ ଏନ୍ତା କରି ଶୁଖେଇ କରି କିନି ଏଇଟା ଝନଝନା ହେଇରି ଶୁଖି ଯାଇଛେ। ତ ଏଇଟା ବାଛି ଦଉଛେଁ, ଡବା ଗୁଟେ ଥି ଏଇଟା ଭରି ଦଉଛେଁ। କେତେବେଲେ କେନ୍ତା ୟୁଜ୍ କରି ହେବା। ତ ତାର୍ ସବୁ ଇ ଢେଟିକେ କିନି ଏଇଟା ଛିଡ଼େଇ ଦଉଛେଁ। ଏଇଟା ମୁଇଁ ଯେନ୍ ହାତେ ଧରିଛେଁ, ପୁରା ମିର୍ଚା ପୁରା ହାତ୍ ହେଇଛେ, ତ ମୋବାଇଲକେ ପଛେ ଟିକେ ପୁଛବାର୍ ପଡ଼ବା। କେନ୍ଥି ଏଇଟା କରବାର୍ ଲାଗି, ଆଖି ଉଖା କେତେବେଲେ ରେଥି ଦେଲେ ଜଲେଇ ଯିବା। ତ ସୁର୍ଷୋ ତେଲ୍ ଟିକେ ହାତେ ଲଗେଇଦେମି ଧୁଇଲା ପରେ। ଆସ୍ଥା ଆରୁ ଆଜ୍ଞା କିନି ଇହାଦେ ଏଇଟା ପହଞ୍ଚିଲେ। ଆରୁ ସେନୁ 5:15, 5:20 ଆଡ଼େ ବାହାରଲେ, ତ 40 କିଲୋମିଟର ବେଲେ ଠିକ୍ ଇହାଦେ ଘରକେ ପହଞ୍ଚି ଗଲେନ। ଗୁପଚୁପ୍ ଆଇଛେ, ଗୁପଚୁପ୍। ଆର୍ ଟେବୁଲ୍ ତ ପୁରା ଫୁଲ୍ ଅଛି। କିଏ? ଗୁପଚୁପ୍ ଆଇଲେ ଆର୍ ଠରି ହେବା କେଁ? 6-7 ବାଜେବା ରେ। ଗୁପଚୁପ୍ ଖାଏମା। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆରୁ ଆମର୍ ଡିନର୍ ସରିଗଲାନ। ଡିନର୍ରେ ଆଜି ପଖାଲ୍ ଥିଲା, ପଖାଲ୍, ପାତଲଘଣ୍ଟା, ବରି, ବରି ଭଜା, କଖାର୍ ବରି, ପାତଲଘଣ୍ଟା ଗଡ଼ଗଡ଼ା। ଆଜ୍ଞା ମୋବାଇଲ୍ ଚଲେଇ ଦେଇଛନ୍ ଆର୍ ଶୋଇ ପଡ଼ଲେନ। ଦୀକ୍ଷା ବି ଶୋଇ ପଡ଼ଲାନ, ଆସ୍ଥା ଆର୍ ମୁଇଁ ଚେତିଛୁଁ। ଆରୁ ଏନ୍ତା କଥା ଗୁଟେ ଆଜି ଶୁନିକରି ଟିକେ ଭଲ୍ ନି ଲାଗଲା, ବାକି କେଁ କଥା ଯେ କହେମି କେଭେ ଗୁଟେ। ସଡ଼ନ୍ ଶୁନିକରି ଟିକେ ସକ୍ ହେଇଗଲୁ, ସକ୍ ନା ଆସ୍ଥା। ତ କହେମି ଦିନେ କେଭେ ଗୁଟେ ଆପଣମାନଙ୍କୁ କେଁ କଥା ଯେ, ଇହାଦେ ନି କହେ। ହେଥିଲାଗି ଆର୍ ଭିଡ଼ିଓ ଫିଡ଼ିଓ କିଛି ନି ବନେଇନ। ତ ସ୍ତବ୍ଧ ହେଇଗଲୁ ନି ବସନି ଶୁନିକରି ସବେ ଏନ୍ତା ହେଇଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗ୍ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯେ କୌଣସି କାରଣରୁ ଟିକେ ବି ଯଦି ଭଲ୍ ଲାଗିଛେ, ଲାଇକ୍ଟେ କରବା ନି ଭୁଲବେ। ଆପଣମାନଙ୍କର ଫ୍ୟାମିଲି, ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ସେତିକି ବେଲେ ଲାଗି ବାଏ ବାଏ।